ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଦିଲରୁ ନମସ୍କାର। ନମସ୍କାର। ଆଉ ଭାବୁଛେଁ ତମେ ବି ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ, ମୋର୍ ଟିମ୍ ବି ବହୁତ ବଢ଼ିଆ ଅଛନ୍। ଆଉ ଜାନୁଥିବ ତ କେନ୍ଥି ଲାଗି ଭିଡ଼ିଓ ଛାଡ଼ିଛୁଁ, କାଏଁ ନା ବହୁତ ଦିନ ହେଇଗଲାନ, ବରଷ ବି ହେଇଗଲାନ ଭିଡ଼ିଓ ଏଛେନ୍ ପୋଷ୍ଟ ନାଇଁ କରବାର୍ କି। କାଏଁ ନା ହେନ୍ତା ଆମର୍ ଭାଇମାନଙ୍କର ଭିତରେ ଟିକେ କେସ୍ ହେନ୍ତା ହସ୍ପିଟାଲ ପ୍ରୋବ୍ଲେମ୍ ମାନେ ଥିଲା। ତାପରେ ବିହା ଚୁରା ହେଲେ ଭାଇମାନେ, ଟିକେ ମୁଡ୍ ଟିକେ ନାଇଁ ଖଟାଲି ବୋଇଲେ ସେଥିଲାଗି ଟିକେ ଡାଉନ୍ ହେଇଗଲା। ପିଲାମାନେ ତାମିଲ ତୁମାଲ କାମ କରବାର୍ ଲାଗି ପଲାଲେ। ତ ଏଇଟା ଫିର୍ ଥରେ ଆମେ ରିଟର୍ନ ହେଇଛୁଁ ଏଇଟା ଆମର୍ ଏକ୍ସପ୍ରେସ୍ କମେଡି 5G ନିକେ, କି ଯେନ୍ତା ଆମକୁ ପ୍ୟାର ଦଉଥିଲେ ଆଗ, ଫେର୍ ହେନ୍ତା ପ୍ୟାର ଦଉନ୍, ଯେନ୍ତା ଆମକୁ ଆଗକେ ବଢ଼ଉଥିଲେ ହେନ୍ତା ଫେର୍ ବଢ଼ଉନ୍, କି ମକାରୁ ମଦୁଆ ଫେର୍ ଥରେ ଆଉ ଥରେ ମକାରୁ 2 ମଦୁଆ ହେବା ଯେନ୍ତା, ଆପଣ ସେନ୍ତା ସପୋର୍ଟ ଦଉନ୍। ଆଉ ଏଇ ଯେ ମୋର୍ ମାମୁଁ ତ ଜାନିଛ, 5G ବାବାର କ୍ୟାରେକ୍ଟର। ନମସ୍କାର, ସମସ୍ତଙ୍କୁ ମୋର ଜୁହାର। ଆର୍ ଆପଣମାନେ ତ ମୋର୍ ଭଞ୍ଜା କହିଲେ ଯେ ଅସୁବିଧା, ପ୍ରକୃତରେ ସତ୍ କହେବାକେ ଗଲେ ଆକ୍ସିଡେଣ୍ଟ ଅସୁବିଧାର ଦୁଇ ତିନିଟା ଆମର୍ ଗାଁର ଆକ୍ସିଡେଣ୍ଟ କେସ୍ରେ ଆମର୍ ଅସୁବିଧା ଘଟିଲା, ଯେନ୍ଟାକି ମନଟା ଆମର୍ ଖରାପ ଲାଗଲା, ସେଥିର୍ଲାଗି ଆମେ ଟିକେ ରହିଯାଇଥିଲୁ। ଆର୍ ତ ଭଞ୍ଜା ସବୁ କହିଲେ, ଆପଣମାନଙ୍କର ସହଯୋଗ ସହାନୁଭୂତି ଯଦି ରହେବା, ଆର୍ ଆପଣମାନଙ୍କର ପ୍ୟାର ଯଦି ରହେବା, ଆର୍ ଆପଣମାନଙ୍କର ଯଦି ଭଲ ପାଇବା ରହେବା, ତ ଫେର୍ ଆମେ ଆଗକେ ବଢ଼ମୁ ବୋଲିକି ଆମର ଆଶା ଆର୍ ଦୃଢ଼ ବିଶ୍ୱାସ। ଏତ୍କି କହି ରହିଲୁ, ବାଏ, ଟାଟା। Thank you.